ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ସସ୍ମିତା ରାଉତ, ଏସ୍ଆର୍ ହବିସ୍‌ରୁ। ଆଜି ଫେର୍ ଗୁଟେ ଛୋଟ୍‌ଟେ ରେସିପି ନେଇକିରି ମୁଇଁ ଆସିଛେଁ। ଇଟା ହଉଛେ ଚାଣ୍ଟି ଶାଗ୍। ଦେଖୁନ୍ କେତେ ସୁନ୍ଦର ହେଇଛେ। ଇ ଚାଣ୍ଟି ଶାଗ୍ ଲଟା ବାଗିର୍ ଦିଶସି, ବାକି ଇଟା ଖାଇଲେ ବହୁତ ଟେଷ୍ଟି ଲାଗ୍‌ସି। ଇଥିରେ ବାଇଗନ୍, ସେମ୍ବି ଆଉ ଟମାଟୋ, ବଡ଼ି ପକେଇକିରି ଇଟାକେ ରାନ୍ଧସନ୍। ଇଟା ବହୁତ ଭଲ୍ ଲାଗ୍‌ସି। ଇଟା ଖାଲି ଶୀତ୍ ମାସେ ମିଲସି। ଆଉ ଇଟା ଖାଇଲେ ବହୁତ ଭଲ୍ ବି, ଦିହିର୍ ଲାଗି ବି ଭଲ୍ ଆଏ। ତ ସିଜନ୍‌ରେ ଥରେ ଦୁଇଥର ପକ୍କା ଖାଇବାର୍ କଥା। ତ ଇଟା ଦେଖୁନ୍, ମୁଇଁ ଶାଗ୍‌କେ ସବୁ ବାଛି ଦେଇଛେଁ। ତାପରେ ସେମ୍ବିକେ ବି ଛୋଟ୍ ଛୋଟ୍ କରି କାଟିଦେଲି, ବାଇଗନ୍‌କେ ବି ଛୋଟ୍ ଛୋଟ୍ କାଟି ଦେଇଛେଁ। ଆଉ ଇଟା ଟମାଟୋ ନେଇକିରି ଏବେ ମୁଇଁ ଷ୍ଟାର୍ଟ କରମି ମୋର୍ ରେସିପିଟା। ଚାଣ୍ଟି ଶାଗ୍‌କେ, ବାଇଗନ୍‌କେ ଆଉ ସେମ୍ବିକେ ନେଇକିରି ପହେଲା ଗୁଟେ ପ୍ରେସର୍‌ରେ ଗୁଟେ ସିଟି ମୁଇଁ ଦେଇଦେମି। ଇଟା ଦେଖୁନ୍, ପାଏନ୍‌ରେ ପକେଇକିରି ଇଟା ଶାଗ୍‌କେ ପକଉଛେଁ ପ୍ରେସର୍ କୁକର୍‌ରେ। ଇଟା ଗୁଟେ ସିଟିରେ ସିଝି ଯାଏସି। ଟିକେ ନୁନ୍ ଦେଇକିରି ଇଟାକେ ସିଝାବାର୍‌କେ ପଡ଼୍‌ସି। ତାରପରେ କଢ଼େଇ ଗୁଟେ ବସେଇକିରି ସେଥିରେ ତେଲ୍, ସୁର୍ସୋ, ମିର୍ଚା ଫୁଟେଇଦେମି। ବଡ଼ିକେ ବି ଟିକେ ଭାଜିଦେମି। ସେଥିରେ ପିଆଜ୍, ଟମାଟୋ ପକେଇକିରି ନୁନ୍ ଟିକେ ଦେଇକିରି ସେଟାକେ ବି ଭଲ୍ ଭାବେ ଭାଜିଦେମି। ଇଆଡ଼ୁ ସେ ପ୍ରେସର୍ କୁକର୍‌ରେ ଚାଣ୍ଟି ଶାଗ୍ ବି ସିଝି ଯାଇଛେ, ସେଟାକେ ବି ପକେଇ ଦେଇକିରି ଭଲ୍ କରି ତାକେ ଘାଣ୍ଟି ଘୁଣ୍ଟା କରି ମିଶେଇଦେମି ସବୁକେ। ଇ ଶାଗ୍‌ଟା ବହୁତ ସିମ୍ପଲ୍ ଆଏ ଆଉ ଇଜି ବି ଆଉ ବହୁତ ଜଲ୍ଦି ବି ହେଇଯାଏସି। ଇଟାକେ ହେବାର୍‌କେ ବେଶୀ ଟାଇମ୍ ନାଇଁ ଲାଗେ। ଦେଖୁନ୍, ମୋର୍ ଶାଗ୍ ପୁରା ରେଡ଼ି ହେଇଗଲାନ। ଇଟା ଆପଣ ଭାତ୍‌ରେ ସର୍ଭ କରବେ, ବହୁତ ଭଲ୍ ଲାଗ୍‌ସି। ଗରମ ଗରମ ତ ବେଶୀ ଟେଷ୍ଟ ଲାଗ୍‌ସି। ଆପଣମାନେ ବି ରେସିପି ଯଦି ପସନ୍ଦ ଲାଗଲା, ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ଆଉ ନିଜେ ବି ବନେଇକିରି ଖାଇବେ, ସମସ୍ତଙ୍କୁ ଘରେ ବି ଖୁଆବେ। Thank you.